ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର। ବହୁତ ଦିନ ହେଲା ଭିଡ଼ିଓ ନେଇ ଆସୁଥେ, ଆଉ ଇ ଭିଡ଼ିଓ ବନାବାର୍ ମୋର୍ ଇଚ୍ଛା ଏଖା ନେଇ ଥି, ଖାଲି ମୋର୍ ଫୋନ୍ରେ ଗୁଟେ ମେମୋରି ରଖବାର୍ ଲାଗି ଇ ଭିଡ଼ିଓ ବନେଇଥିଲି। ଆଉ ହେନ୍ତା ତ ଫୋନ୍ରେ ରଖଲେ ଡିଲିଟ୍ ହେଇଯାଏସି, ସେଥିର୍ ଲାଗି ବୋଲେ ମୁଇଁ ଇ ଭିଡ଼ିଓକେ ଏଡ଼ିଟ୍ କରି ପୋଷ୍ଟ କରୁଛେଁ। ଆଉ ଇ ଭିଡ଼ିଓ ଯେନ୍ଟା କି ମୋର୍ ଦାଦା ଖରାପ ହେଇଗଲେ, ଆଉ ସେ ଡେଟ୍ଟା ହେଲା ମେ 26। ଆଉ ମୋର୍ ଦାଦା କିଛି ହେନ୍ତା ସିରିୟସ୍ ବି ନେଇ ଥେ, ହଠାତ୍ ନେ ଖରାପ ହେଇଗଲେ। ଆଉ ମୋର୍ ଦାଦା ଗୁଟେ ଏନ୍ତା ଲୋକ୍ ଥିଲେ ଯେ ମୋର୍ ଦୁଃଖ୍ ନେ ବି ସାଥ୍ ଦେଇଛନ୍ ଆଉ ସୁଖ୍ ନେ ବି ସାଥ୍ ଦେଇଛନ୍। ବାକି ମୋର୍ ଦାଦା ଆଜି ନେଇ ନ ସିନା, ବାକି ତାକର୍ ଆଶୀର୍ବାଦ ମୋର୍ ଉପରେ ସବୁବେଲେ ଅଛେ। ଆଉ ଭଗବାନଙ୍କର୍ ଠାନେ ମୁଇଁ ଏତ୍କି ପ୍ରାର୍ଥନା କରମି, ମୋର୍ ଦାଦାର୍ ଆତ୍ମାକେ ଶାନ୍ତି ରଖୁନ୍। ତ ଆମର୍ ଆଡ଼େ ଯେନ୍ଟା କି ଇ ପରମ୍ପରା ମାନେ ଅଛେ ବଏଲେ 13 ଦିନରେ ଘରକେ ନେଇ ଯାନ୍ ବଲସନ୍। ତ ଆମେ ଯେତ୍କି କୁଣିଆ ମାନେ ଆସିଥିନୁ, ଘର୍ ଯିବାର୍ ଲାଗି ଇଟା ବାହାରି ଯାଇଥିନୁ। ତ ତାର୍ ପରେ ଇଟା ମୋର୍ ଭାଉଜ